ବହୁତ ସୁନ୍ଦର ଜାଗା ହେ, ଘାସ ମାନେ ବି ବହୁତ ଅଛେ। ଦେଖ ଗାଏ। ଇନ ମହାପ୍ରଭୁ, ଭଗବାନ ମହାପୁରୁଷ ଅଛନ୍, ପୂଜା କରସନ୍ ଆଉ ବହୁତ ବଢ଼ିଆ ଜାଗା। ଦେଖ, ମୁଇଁ ମାଉସୀର ଘରର ଭିଡିଓ ଦେଖଉଛେଁ ଏଛେନ୍। ଇନ ଗାଏ ସବୁ ରଖସନ୍, ଇଟା ତାକର୍ ଗୁହାଲ ଏ, ଗାଏ ଗୁହାଲ, ଗୁହାଲ କହେସନ୍ ସାଏଦ୍। ଇନ ଶିବଜୀର ମୂର୍ତ୍ତି ଅଛେ। ଇନ ଗୁଟେ ରୁମ୍ ଅଛେ, ଦେଖ। ଏଠାନେ ବକରୀ ବି ରହେସି, ସାଇକେଲ ରଖିଛନ୍, ଫ୍ୟାନ୍ ଗୁଟେ ବି ଲାଗିଛେ। ଆଉ ଏତେ ସୁନ୍ଦର ଘର ମୁଇଁ କେବେ ପହେଲା ଦେଖି ନାଇଁ ଥାଇ। ଆଉ ଭଲ୍ ଅଛେ, ବନେଇଛନ୍। ଏଟା ହାବା ଆସିଲେ ବି ଏଥି ନି ଉଡ଼େ। ଆଉ ଦେଖ, ବିହାରର ଘର ମାନେ କେନ୍ତା, ଯାହାର ଘରକେ ବି ଯିବ, ଏନ୍ତି ଘର ମାନେ ବି ପାଇବ। ଆଉ ଏଇଠାନେ ଗୁଟେ ରୁମ୍ ଅଛି, ଦେଖ। ଇ ରୁମ୍‌ରେ ଖାନା ରଖିଛନ୍, ଇଟା ଗହମ ରଖିଛନ୍, ତାକର୍ ସାଲ୍ ଭର୍ ବର୍ଷର ଖାଇବାର୍। ଆମର୍ ଏନ କେନ୍ତା ଧାନ୍ ଚାଷ୍ ହେସି, ଇନ ଗହମ ଆଉ ଧାନ୍ ଦୁହିଟା ଚାଷ୍ କରସନ୍, ତାର୍ ସଙ୍ଗେ ସଙ୍ଗେ ବିରି, ମୁଗ୍ ଆଉ ସେ ଆଉ ବହୁତ ସାରା ସୋରଷୋ ଏସବୁ ଚାଷ୍ କରସନ୍। ଦେଖ ଘର୍, ଆଉ ଗୁଟେ ରୁମ୍ ଦେଖଉଛେଁ। ଇଟା ତାକର୍ ରୁମ୍ ଏ ଗୁଟେ। ଦେଖ, ବହୁତ ବଢ଼ିଆ ଅଛି। ଇନ ଶୁଇଛନ୍ ଆମର୍ ଦିଦି। ନୁହେଁ ଉଠ, ବହୁତ ଭଲ୍ ଲାଗୁଛେ ଘର୍, ଦେଖ। ଚାଲ, ମୁଇଁ ଆଉ ଗୁଟେ ଘର୍ ଦେଖଉଛେଁ। ଏଟା ହେଲା ବାହାର୍ ଆଡୁ, ଇଟା ତାକର୍ ଦୁଆର୍ ଏ, ଇଟା ଗୁଟେ ରୁମ୍, ଇଟା ଗୁଟେ ରୁମ୍ ହେଲା। ଏତେ ଭଲ୍ ଲାଗୁଛେ ନା, ଜାଗା ଭଲ୍ ଲାଗୁଛେ। ଦେଖ, ଏଇଠି ଅଛି। इना माउस से भी पीसते हैं इसको। हमारे घर में है। ଦିଦି ଖାନା ବନଉଥିଲେ ତ ମୁଇଁ କହି ନାଇଁ ପାରଲି, କାଏଁଯେ କି ଭିଡିଓ ବନାମି, ସେମାନେ ଏଲାଉ କରବେ ନି କରବେ ମୁଇଁ ଜାନିନି। ଆଉ ମୁଇଁ କହେଲେ ବି ବୁଝନ୍ ନି, କାଣା କାଣା କହୁଛି କହେବେ, ମୋର୍ ଭାଷା କେହି ବି ବୁଝି ନି ପାରନ୍। ଏଟା पोटल का पेड़ है ना? हाँ। ପୋଟଲ ଗଛ। यहाँ पे आम पका नहीं है, हमारा उड़ीसा में तो खत्म हो गया होगा शायद। हाँ। पक के बहुत सारा पक जाता है जल्दी जल्दी। ଏଟା ହଉଛେ ନଲକୁଆଁ, ଏନ ପାଏନ୍ ଅଛେ, ମଟର ଲାଗିଛେ, ଗାଧସନ୍ ବି। बहुत अच्छा जगह है, लेकिन मैं तो देख रही हूँ। ମନୁ, ସେ ଛେଲ୍‌ର ନାଁ ମନୁ ଏ, ଖସି ବୁକା, କାଁ କହେସନ୍, ବୁକା ଛେଲ୍ ଗୁଟେ ଅଛି, ଦେଖ। ଆଉ ଏଇଟା ଦିଦିର ବାଏରେ, ମଉସୀର ବାଏରେ ପୋଟଲ୍ ଜଗେଇଛନ୍। ହେଦି ବହୁତ ଜାଗା ମାନେ ଅଛେ, ଭଲ୍ ଲାଗୁଛେ। ଦେଖ, ଚଢ଼େଇ ଗୁଟେ ଉଡ଼ି ଉଡ଼ି ଯାଉଛେ।